ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। Welcome to ମୋର ଆଉ ଗୁଟେ ନ୍ୟୁ ବ୍ଲଗ୍‌କେ ତମକେ ସ୍ୱାଗତ କରୁଛେଁ। ଆଜି ଜାନି ପାରୁଥିବ, ଆକ୍ଚୁଆଲି ରଥଯାତ୍ରା ଅଛେ। ସବକେ ମୋର ଆଡ଼ୁ ହ୍ୟାପି ରଥଯାତ୍ରା। ଚାଲ, ଆମର କେସିଙ୍ଗାରେ କେନ୍ତା କେନ୍ତା ରଥଯାତ୍ରା ହଉଛି, ତାପରେ ତ ଗାଇସ୍, ଫାଇନାଲି ଆମେ ବାହାରି ଗଲୁ ଏଇଟା ତିନି ଲୋକ। ଦେଖି ପାରୁଥିବ ହେଲା, ତମେ ଚାଲ, ଭିଡ଼ିଓରେ ବନି ରହିଥ, ସବୁ ଦେଖ। ତ ଗାଇସ୍, ଦେଖି ପାରୁଥିବ ଆମର କେସିଙ୍ଗାର ଗୁମ୍ଫାକେ। ତାରପରେ ଦେଖି ପାରୁଥିବ, ରଥଯାତ୍ରା ଲାଗି ଆମକେ ବାଇକ୍ ବି ପାର୍ ନାଇଁ କରେଇ ଯେ ଆମେ ସାଇଡ୍ ଆଡ଼ୁ ଯାଉଛୁ, ଯେନ୍ଟା କି ଆମର ନ୍ୟୁ ଓଭରବ୍ରିଜ୍ ବନୁଛେ କେସିଙ୍ଗାରେ। ତ ଫାଇନାଲି ଆମେ ପହଞ୍ଚି ଗନୁ ରଥଯାତ୍ରା ଦେଖବାର୍ ଲାଗି। ଦେଖ କେନ୍ତା ଭିଡ଼ ଅଛେ ଯେ, ପୁରା ଫୁଲ୍ ମାହୋଲ ପୁରା ଗରମ ଅଛେ। ଭଗବାନକେ ତାକର ମାଇସି ଘରକେ ନେଇଦେଲା ବେଲେ ବହୁତ ଖୁସିରେ ପୁରା ଯାଉଥିସନ୍। ପୁରା ଆଗେ ଚାଲ। ତାରପରେ ଫାଇନାଲି ଦେଖି ପାରୁଥିବ, ମୁଇଁ ବି ରଥକେ ଆସଲି ଆର୍ ଭଗବାନକେ ଜୁହାର ଗୋଟେ କରି ପକାଲି। ଭଗବାନକେ ନେଇଦେଲା ବେଲେ ଏନ୍ତା କିନା ନାଚସନ୍ ବୋଲିକିନା ମୁଇଁ କେବେ ବି ଭାବି ନାଇଁ ଥାଇ। ଫାଇନାଲି ମୋର୍ ସାଙ୍ଗ ଦୁଇଟାକେ ଭେଟଲି, ସେମାନଙ୍କର ନେ ବି କଥା ହେଲି ଆର୍ ଆସି ପକାଲି। ତିନିଟା ଭଗବାନକେ ନେଇଦେଲା ବେଲେ ଏନ୍ତା ନାଚୁଥିସନ୍ ଯେ ମୁଇଁ ବି ଯାଏସି ନାଚି ପକାସି। ଏକ ମିନିଟ, ଏକ ମିନିଟ। ଇଟା ହଉଛେ ଜଗନ୍ନାଥ ଭଗବାନର ମାଇସି ମନ୍ଦିର। ତାରପରେ ଦେଖିପାରୁଥିବ, ଭଗବାନ ବି ଫାଇନାଲି ପହଞ୍ଚି ଯାଇଥିସନ୍ ତାକର ମାଉସୀ ଘରକେ। ସୁଭଦ୍ରା ମାକେ ବି ରଥରୁ ପୁରା ଆଲତି ଫାଲତି କରିକିନା ଉତରେଇ ଦେଇଥିସନ୍ ନା। ଇଟା ହଉଛେ ଜଗନ୍ନାଥ ଭଗବାନର ଘର, ଯେନ୍ଟା କି ଏବେ ଯାଇଛନ୍ ତାକର ମାଉସୀ ଘରକେ। ଆଜିର୍ ଲାଗି ଏତ୍କି ଥାଉ, ଫିର୍ ଭେଟ୍ ହେମା ଗୋଟେ ନେକ୍ସଟ ବ୍ଲଗ୍ ନେ।